ଗାଇସ୍, ଆଜି ଆମ ଗାଁର ବାଘ କରି ବିହା ଆଉ ଆମର୍ ଗାଁ, ଆମର୍ ଘର ମେଟ୍ କରିକି କାରଣ ସେନୁ ମେଟ୍ ନି ହଉଛନ୍ ଆଉ ପୂଜା ଚାଲିଛେ ଆଉ ଧୁକା ବି ବହୁତ ହଉଛେ ଗାଇସ୍। ତ ଇଟା ଆମ ଭାଉଜ, ମୁଇଁ ଆର୍ ବାବୁ ବସିଛୁଁ। ଧୁକା ହଉଛେ, ଆମ ଭାଉଜ ଉଡ଼ି ଦେଇଛନ୍ ଆଉ ବଜା ବାଜୁଛେ ଗାଇସ୍। ସିଆଡ଼ର୍ ଭିଉ ଟିକେ ଦେଖେଇ ଦେସି। ଆଉ ଏଇଟା ଅଲିଭା, ଏଇଟା। ଫାଇନାଲି ଗାଇସ୍, ଆମ ଘର ବାଟ ଦ୍ୱାର ଦେଖିପାରୁଥିବେ, ତାଙ୍କ ଭାବି ସବୁ ଅଛୁ। ଆଉ ଏଇଟା ଚାଲୁଛି, ଆଉ ହିଆଡ଼କେ ଟିକେ ଯିମୁ, ଆଉ ହିଆଡ଼କେ ଯିମା ଆଉ କାଣା। ତ ଫାଇନାଲି ଗାଇସ୍, ଦେଖି ପାରୁଥିବେ ଯେ କିନି ମେଟ୍ ଆନି ଯାଇଛନ୍ ଇଟା, ଆଉ ଏଟା ଗୁଡ଼ି, ଆଉ ସେଟା ପୂଜାହାରୀ, ଆଉ ଏଟା ଆନି ଯାଇଛନ୍। ତ ସେ ପାଖକେ ଟିକେ ଯିମା, ଆଉ ବଜା ବାଲେ ମାନେ ବି ଟିକେ ଦେଖାମା ଆଉ କାଣା। ତ ଗାଇସ୍, ଦେଖି ପାରୁଥିବେ ଯେ କି ଇଟା କାଣା ବୋଲସନ୍ ନୁ, ଅଗରବତୀ ଦଉଛନ୍ ଆଉ ଇଟା ପୂଜା କରୁଛନ୍। ତାପରେ ମେଟ୍ ନେବାର ଯିବେ। ତ ଦେଖ ମେଟ୍ ବି, ଆଉ ଆମର୍ ଦୋସ୍ତ ମାନେ ଟିକେ ନଜର ଦେମା। ଆଉ ଗାଇସ୍, ଦେଖି ପାରୁଥିବେ ଯେ ଇଟା ତେଲ୍ ଆଉ ହଲ୍ଦି ଦିଆଯାଉଛି ଭଗବାନକେ, କାଣା ବୋଲସନ୍ ନୁ, ଇଟା ମେଟ୍ ନେବାର ଆଗଲେ ନୁ ଭଗବାନକେ ହଲ୍ଦି ତେଲ୍ ବହୁତ କିଛି ଦିଆଯାଏସି, ତ ସେଟା ଦିଆଯାଉଛେ, ଆଉ ତେଲ୍ ଦଉଛନ୍। ତ ଗାଇସ୍, ସେ ମେଟ୍ ନେବାର୍ ଲାଗି କାଣା କାଣା ସାମାନ ଆନିଥିଲେ, ସେ ସାମାନ ମାନେ ସବକେ ଇଛନ୍ ଗୁଡ଼ି ଥି ଉତରେଇ ଦଉଛନ୍ ଇଟା ସବୁ, ଆଉ ଇଟା ନେବେ, ତ ଉତରେଇ ସାରଲେ। ଆଉ ଗାଇସ୍, ମତେ ଦେଖ, ମୁଇଁ ସାଇଡ୍ କି ଅଛେଁ, ଆଉ ଦେଖିଥିବ ମୁଇଁ ତୁମ୍ ପରି କରି ଠାନେ ଅଛେଁ, ଆଉ କିଛି କହି ବି ନାଇଁ ପାରବାର୍। ଆଉ ଗାଇସ୍, ସାମନା ଟିକେ ଦେଖମା ଆଉ କାଣା। ଏ ହେ ଗାଇସ୍, ସବୁ ଜିନିଷ୍ ଭୁଲିଯିବ, ସବୁ ଗୁଡ଼ି ଯିବ, ମାତ୍ର ମଦ ଠିପାବାଟା କେଭେ ନି ଭୁଲବ ଗାଇସ୍। ମଦ ମୁଦା ଠିପି ସାରନୁ, ଆଉ ପେନ୍ ପୁନା ଏଟା କାଣା। ହେଇଗଲା, ହେଇଗଲା, ପାସ୍ ହେ ପୁରା। ବାଜୁ ପାରେ ରେ। ଚଲୋ, ଚଲୋ। ଏ ବାବୁ। मुंह ଟିକେ क्या वाला? हाय गाइस, देख सकते हो हम लोग बाजा बजाने आए हैं। सो କାଣା କହେମି କହ ରେ। ଠିକ୍ ହେ, ଠିକ୍। କେନ୍ ନବେ? ଯିମି କେନ୍ ନବେ? ତୋର ଭାଞ୍ଜି କେନ୍ କରବା, କେନ୍ କରବା? କେନ୍ କରବା, ନାଇଁ? ହଁ, କର। କରୁଛେଁ ଯେ, ହେନ ଟିକେ ନାଇଁ ଜାନେ କିନି ମୁଇଁ ଟିକେ। ଯା ଗୋ। ହାଇଟ୍ ଦିଶବା ହୋ, ବନା ଦିଶମି। ହେ ଗାଇସ୍, ଯେନ୍ ଘଡ଼ି ଇନ୍ତଜାର କରିଥିଲୁ, ସେ ଘଡ଼ି ଆସିଗଲା, ଯେନ୍ଟା ଇଟା ମେଟ୍ ନେବାର୍ ଲାଗି ଇଟା କୁଡୁଛନ୍। ଆଉ ଟିକେ ଟିକେ ହେଇଗଲେ ତ ହେଇଯାଇସି, ଜାନିଛନ୍ ଆପଣମାନେ। ଦେଖମା। ଟିକେ ଛିଟକଲେ ବହୁତ। ବାଜୁ ସେଟା। ବାଜୁ। ଚପଲ ତ କୁକୁର ବେଟ ନେଲା, ତୁଇ ଦେଖଲୁ କେଁ? ଗାଇସ୍, ଯାଉଛନ୍ ନା। ତ ଗାଇସ୍, ଆମେ ଏଛନ୍ ନାଇଁ ଯାଉନ, ବହୁତ ଖରା କରୁଛେ, କାଏଁ ଯେ କି ରାତି ଯିମା, ରାତି ବ୍ଲଗ୍ ଗୁଟେ ବନାମା, ନେକ୍ସଟ ବ୍ଲଗ୍ ଥି ମିଲମା।